ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କେ। ଇହାଦେ ତ ୟୁଟ୍ୟୁବ୍ ରେ ବହୁତ ଟ୍ରେଣ୍ଡିଂ ଚାଲୁଛେ ସମ୍ବଲପୁରୀ ଶାଢ଼ୀର ଅନଲାଇନ୍ ବିକବାରଟା। ତ ଆଜି ଆମେ ନେଇକରି ଆଇଛୁ ବହୁତ ଶସ୍ତାରେ, ପୁରା ହୋଲସେଲ୍ ପ୍ରାଇସ୍ ରେ ବନା ହେଇଛେ ସମ୍ବଲପୁରୀ ଶାଢ଼ୀ ମାନେ ଆପଣମାନଙ୍କର ଲାଗି। ତ ଚାଲ ଦେଖମା କେତେ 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 ପ୍ରାଇସ୍ ର ଶାଢ଼ୀ ଅଛେ। ଏଇଟା ଦେଖୁନ୍, 2000 ବାଲା ଥାନ, ଯେନ୍ଟା କି ୱିଥ୍ ବ୍ଲାଉଜ ପିସ୍ ମାତ୍ର 2000 ଟଙ୍କାରେ ମିଳିବା। ବ୍ଲାଉଜ ପିସ୍ ସାଙ୍ଗେ 2000। ପୁରା ହୋଲସେଲ ରେଟ୍ ରେ ମିଲବା ଆପଣମାନଙ୍କୁ। ବ୍ଲାଉଜ ପିସ୍ ସାଙ୍ଗେ 2000। ଆଉ ଏଇଟା ବି ଦେଖୁନ୍, 2000 ବାଲା ହେ ସବୁ। ଏଇଟା ସବୁ 2000। ସବୁ 2000। ଏକ, ଦୁଇ, ତିନି, ଚାରି, ଚାରି ଥାକ ପୁରା 2000 ଟଙ୍କା। ଚାରି ଥାକ ମିନିମମ୍ ହେଇଯିବା ନି କେଁ? ହଁ, ଏଇଟା ଫେର୍ ଏତେ ଅଛେ, ଏଇଟା ସବୁ 2000 ଟଙ୍କା ସବୁ। ଏଇଟା ୱିଥାଉଟ୍ ବ୍ଲାଉଜ ପିସ୍ ହେ, ଏଇଟା ଥାନ ଡିଜାଇନ ବ୍ଲାଉଜ ପିସ୍ ହେ। ସବୁ 2000 ଏଇଟା? ହଁ, ସବୁ 2000। ତାପରେ ଅଲଗା କେତେ ପ୍ରାଇସ୍ ର ଅଛେ? ଅଲଗା ପ୍ରାଇସ୍ ର ବି ଅଛେ? ବହୁତ ଶାଢ଼ୀ ଅଛେ। ଦେଖୁନ୍ କେତେଟା। ଦେଖୁନ୍। 2300 ଟଙ୍କା। ଏଇଟା 2300। 2300। ଦେଖୁନ୍ କେନ୍ତା ମଠା କଲର୍ ରେ 2300 ଟଙ୍କା। ଏଇଟା ଦେଖମା ବ୍ଲୁ କଲର୍ ରେ। ବ୍ଲୁ କଲର୍ ରେ ଦେଖୁନ୍, 2300 ଏଇଟା ବି। ଏଇଟା ବି 2300। ହଁ, 2300। ଦେଖୁନ୍, ବ୍ଲୁ କଲର୍ କେନ୍ତା ଲାଗୁଛେ, କପଡ଼ା ୟୁନିକ୍ ଲାଗୁଛେ। ଦେଖୁନ୍, 2300 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। 2400। 2400, ଏନ୍ତା ବର୍ଡର, ଡବଲ ବର୍ଡର ଦେଖୁନ୍, ଗୋଟେ ସାଇଡ୍ ଲାଲ ବର୍ଡର, ଗୋଟେ ସାଇଡ୍ ମେହେନ୍ଦି ବର୍ଡର। ଗୋଟେ ଲାଇଟ୍ କଲର୍ ରେ ଦେଖମା। ଲାଇଟ୍ କଲର୍ ଗୋଟେ ଦେଖମା। ଦେଖୁନ୍। ଲାଇଟ୍ କଲର୍, ଏଇଟା ବର୍ଡର କାମ ହେଇଛେ, ଦୁଇ ସାଇଡ୍ ବର୍ଡର ହେଇଛେ। ଦେଖୁନ୍। ଏଇଟା ରେଟ୍ କେତେ? ଏଇଟା ମାତ୍ର 2300 ଟଙ୍କାରେ ମିଳିବ। ମାତ୍ର 2300 ନି କେଁ? ହଁ, ଆଉ ଗୋଟେ ଲାଇଟ୍ କଲର୍ ଦେଖମା। ଆଉ ଗୋଟେ ଲାଇଟ୍ କଲର୍ ଦେଖମା। ହଁ। ଲାଇଟ୍ କଲର୍ ଦେଖୁନ୍। ୱାଓ, କେନ୍ତା ଲାଗୁଛେ ଦେଖୁନ୍ କ୍ୱାଲିଟି। ଲାଗୁଛେ ଶାଢ଼ୀ ଦେଖୁନ୍, ତାର ଧଡ଼ି। କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍ ଶାଢ଼ୀ। 2500 ଟଙ୍କା ମାତ୍ର। ମାତ୍ର 2500 ନି କେଁ? ହଁ, ଏଇଟା ଦେଖୁନ୍। ଏଇଟା ଗୋଟେ ଦେଖମା ରନା ଡିଜାଇନ ଟେ। ରନା ଡିଜାଇନ ଟେ ଏଇଟା ବି। ନୂଆ ଡିଜାଇନ। 2500 ଟଙ୍କା ନି କେଁ? ହଁ। ଏଇଟା ସବୁ ବିନା ବ୍ଲାଉଜ ନି କେଁ? ହଁ, ୱିଥାଉଟ୍ ବ୍ଲାଉଜ ପିସ୍। ଏଇଟା ଗୋଟେ ଦେଖମା ଫେର୍ ନୂଆ ଡିଜାଇନ ଟେ, ପୁରା ମସ୍ତ ଶାଗୁଆ ଧଡ଼ି, ଶାଗୁଆ ମୁହଁ ବାଲା ହେ। ଏଇଟା ରେଟ୍ 2500 ନି କେଁ? ଏଇଟା ଗୋଟେ ଦେଖମା ରାମା ଗ୍ରୀନ୍ ଟାଇପ୍ ର ଅଛେ। ଲାଗୁଛେ ମସ୍ତ। 2600 ଟଙ୍କା। ମାତ୍ର 2600। ମାତ୍ର 2600 ଟଙ୍କା ମିଳିବା। ଏଇଟା ଗୋଟେ ଦେଖୁନ୍ ଫେର୍ ନୂଆ କଲେକ୍ସନ ଟେ। Without blouse piece. ଏଇଟା ରେଟ୍ କେତେ? ମାତ୍ର 3000 ନି କେଁ? ମାତ୍ର 3000 ଟଙ୍କା। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ବିନା ବ୍ଲାଉଜ। ବିନା ବ୍ଲାଉଜ। ଏଇଟା ବ୍ଲାଉଜ ବାଲା ବି ଆସସି। ଇ ସେମ୍ ବ୍ଲାଉଜ ବାଲା ଆସିଯିବା। ବ୍ଲାଉଜ ବାଲା ଆସବା। ଏଇଟା ରେଟ୍ ହଉଛେ 2300 ଟଙ୍କା। 2300 ଟଙ୍କା। ଆଉ ତାର ବ୍ଲାଉଜ ବାଲା ଦେଖିଦେମା, ତାର ସେମ୍ ଟା କେନ୍ତା ଅଛି। ସେମ୍ ଟା ଦେଖୁନ୍। ସେମ୍ ଟା ବ୍ଲାଉଜ ବାଲା ପୁରା ସେମ୍ ଡିଜାଇନ। ପୁରା ସେମ୍ ଡିଜାଇନ। ସେମ୍ ଡିଜାଇନ ଦେଖୁନ୍ ବ୍ଲାଉଜ ପିସ୍ ରେ। ଦେଖୁନ୍। ଏଟା ରେଟ୍ କେତେ? ବହୁତ ଫରକ ଅଛି ହେଲା। ଏଟା ରେଟ୍ କେତେ? 3200 ଟଙ୍କା। ଓ, ଏଟା 2300, ଏଟା 3200। ହଁ, ବହୁତ ଫରକ ଅଛି ରେଟ୍। 2300 ବାଲା 3200 ନି କେଁ? କାମ ଦେଖୁନ୍, କାମ ଦେଖି 900 ଟଙ୍କା ଫରକ ଅଛି, ଦେଖୁନ୍। ବହୁତ ବଢ଼ିଆ କ୍ୱାଲିଟି, ପୁରା ଡିଜାଇନ ଟା ସେମ୍, କଲର ବି ସେମ୍। ସେମ୍, ପୁରା ସେମ୍। ଏକା ଶାଢ଼ୀ କ୍ୱାଲିଟି ବି ଅଲଗା ଅଛି, ତାର ଧଡ଼ି ଦେଖୁନ୍, ତାର ଧଡ଼ି ବି ଦେଖୁନ୍। ଦେଖୁନ୍, ଶାଗୁଆ ଧଡ଼ି, ଶାଗୁଆ ମୁହଁ ବି ଅଛି ତାର। ଦେଖୁନ୍, ବଡ଼ ମୁହଁ ବି। ଆକ୍ଚୁଆଲି ବହୁତ ବଢ଼ିଆ ଅଛି। ଦେଖୁନ୍, ଆଉ ଗୋଟେ ଡିଜାଇନ ଦେଖୁନ୍। ଏଟା ଗୋଟେ ଫେର୍ ବିନା ବ୍ଲାଉଜ କି ବ୍ଲାଉଜ? ବିନା ବ୍ଲାଉଜ। ବିନା ବ୍ଲାଉଜ ନି କେଁ? 3000 ଟଙ୍କା। 3000 ଟଙ୍କା ବିନା ବ୍ଲାଉଜ। ବିନା ବ୍ଲାଉଜ, ଦେଖୁନ୍। ୱାଓ, ତାର ବ୍ଲାଉଜ ବାଲା ଗୋଟେ ଅଛି କେଁ? ବ୍ଲାଉଜ ବାଲା ବି ମିଳିବା ଆପଣଙ୍କୁ ସେମ୍ ପ୍ରାଇସ୍ ରେ। ସେମ୍ ପ୍ରାଇସ୍ ରେ। ଓଇଟା ଖାଲି ରେଡ୍ ବର୍ଡର ଅଛି, ବ୍ଲାକ୍ ବର୍ଡର ଅଛି ନି କେଁ? ଏଇଟା ବି 3000। ଯେ ଏଥିରେ ବ୍ଲାଉଜ ଅଛି? ହଁ, ଏଥିରେ ବ୍ଲାଉଜ ଅଛି। ଆଉ ଏଥିରେ? ବ୍ଲାଉଜ ନାଇଁ ନ। ରେଡ୍ ବର୍ଡର ରେ। ପ୍ରାଇସ୍ ଟା ଦେଖୁନ୍, ପ୍ରାଇସ୍। ତାର ପ୍ରାଇସ୍ ବି 3000 ଆଉ ଏଟାର ପ୍ରାଇସ୍ ବି 3000। ଯେନ୍ଟା ନେଲେ 3000 ନି କେଁ? ଯେନ୍ଟା ନେଲେ ବି 3000। ଓହୋ, ବ୍ଲାଉଜ ବି 3000, ବିନା ବ୍ଲାଉଜ ବି 3000। ତାପରେ ଦେଖୁନ୍, ବ୍ଲାଉଜ ବାଲା ଗୋଟେ ଦୁଇଟା କେନ୍ଟା ଦେଖମା। ବ୍ଲାଉଜ ବାଲା ଆଉ ଗୋଟେ ଦେଖୁନ୍। ଏଟା ବିନା ବ୍ଲାଉଜ? ବିନା ବ୍ଲାଉଜ। ୱାଓ, ଦେଖୁନ୍ କେତେ ଚଉଡ଼ା ବାଲା ଦେଖୁନ୍। କେନ୍ତା ଲାଗୁଛେ ପୁରା। 2700 ଟଙ୍କା। 2700 ଟଙ୍କା। ଦେଖୁନ୍ କେତେ କାମ, ମସ୍ତ କାମ ହେଇଛେ 2700 ଟଙ୍କାରେ। ଦେଖମା। ଏଟା ବ୍ଲାଉଜ ପିସ୍ ବାଲା ଦେଖମା ଇହାଦେ ଗୋଟେ ଦୁଇଟା। ହଁ। ବ୍ଲାଉଜ ପିସ୍ ବାଲା ଦେଖୁନ୍ 2800 ଟଙ୍କା। ମାତ୍ର 2800 ଟଙ୍କା ଦେଖୁନ୍ ବ୍ଲାଉଜ ପିସ୍ ବାଲା। ନୂଆ ନୂଆ ଡିଜାଇନ ଦେଖୁଛୁ। ନୂଆ ନୂଆ ଡିଜାଇନ ଦେଖମା 2800 ଟଙ୍କାରେ ଦେଖୁନ୍। 2800 ଟଙ୍କା। 2800 ଟଙ୍କା, ଏଟା ଟେରାକୋଟା ଡିଜାଇନ, 2800 ଟଙ୍କା। ଘରପୁତଲି ଡିଜାଇନ ହେଇଛେ। ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଟିକେ ଉଚ୍ଚା ରେଟ୍ର ଅଛି। ପୁରା ଉଚ୍ଚା ରେଟ୍ର ଟିକେ ଆସବା, 4500 ଟଙ୍କାରେ ପଡ଼ବା। 4500 ଟଙ୍କା। ଏଟା ବି ସେମ୍ ରେଟ୍ ଟାଇପ୍ର ରେଟ୍ର ଅଛି କେଁ ଏଥାକନ ବି? ହଁ, ଏନ୍ତା ସେମ୍ ରେଟ୍ର ଅଛି। ଏଥାକର ଗୋଟେ ଦୁଇଟା ଦେଖିଦେମା, ହେ ଲାଇଟ୍ କଲର୍ ଗୋଟେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ନାଇଁ, ତଲରଟା। ଏଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ କ୍ୱାଲିଟି ଲାଗୁଛେ ଶାଢ଼ୀଟା, ଦେଖିଦେମା। ପୁରା କ୍ୱାଲିଟି ରହେବା ଶାଢ଼ୀ ହେଲା। ପୁରା କ୍ୱାଲିଟି ଲାଗୁଛେ ଶାଢ଼ୀ। ଜଣେ ଏଇ ଶାଢ଼ୀ ଯେବେ ନେଲେ ଭୁଲି ନି ପାରେ ଶାଢ଼ୀ ହେଲା। 3800 ମାତ୍ର। ମାତ୍ର 3800 ଟଙ୍କା ନି କେଁ? କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍। କାମ ହେଇଛେ ହେଲା। ଏଟା ବ୍ଲାଉଜ ପିସ୍, ଏଟା ଆଞ୍ଚଲ ଟିକେ ଦେଖିଦେମା ତ, କେନ୍ତା ଲାଗୁଛେ ଯେ। ଦିହିନ ତାର ଦେଖୁନ୍, ମସ୍ତ ଲାଗୁଛେ ପୁରା କ୍ୱାଲିଟି। ତାର ଆଞ୍ଚଲ। ତାର ଆଞ୍ଚଲ ଟିକେ ଦେଖମା। ୱାଓ, କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍, ଆଞ୍ଚଲ ପୁରା ବଡ଼ ଆଞ୍ଚଲ ଦେଇଛେ। ଆଞ୍ଚଲ ଦେଇଛେ ପୁରା। ପୁରା ମସ୍ତ କ୍ୱାଲିଟି ଲାଗୁଛେ। ବ୍ଲାଉଜ ପିସ୍ ବି ଅଛି। କେନ୍ ଗୋଟେ କୋଣାର୍କ ଡିଜାଇନ ଅଛେ ବୋଧେ। ହଁ, କୋଣାର୍କ ଡିଜାଇନ। କୋଣାର୍କ ଡିଜାଇନ। ରାମା ଗ୍ରୀନ ରେ। ରାମା ଗ୍ରୀନ ରେ। ତିନ୍ ଚାରଟା କଲର ରେ ଅଛେ। ଦେଖିଦେମା କୋଣାର୍କ ଡିଜାଇନ ଟେ। ଦେଖୁନ୍। ଦେଖୁନ୍ କୋଣାର୍କ ଡିଜାଇନ, ୱାଓ, ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍ କୋଣାର୍କ ଡିଜାଇନ। ମାତ୍ର 4200 ଟଙ୍କା। ମାତ୍ର 4200 ନି କେଁ? ତାର କଲର ଏଇଟା ଦେଖୁନ୍। କଲର, ଆଞ୍ଚଲ ଟିକେ ଦେଖାବେ। ଦେଖାମା। ଆଞ୍ଚଲ ଟିକେ ଦେଖୁନ୍ ନା, କ୍ୱାଲିଟି ଲାଗୁଛେ ପୁରା ଶାଢ଼ୀ, ହାତକେ ଛିଲା କେନ୍ତା କ୍ୱାଲିଟି ଲାଗୁଛେ। ତାର ଆଞ୍ଚଲ ଦେଖମା, ଆଞ୍ଚଲ ଦେଖୁନ୍। ୱାଓ, କୋଣାର୍କ ଦିହିରେ, କୋଣାର୍କ ଚକ୍ର ମୁହଁରେ, ନି କେଁ? ହଁ। ଚକ୍ରଟା ମୁହଁରେ ଆର୍ ଦିହିରେ କୋଣାର୍କ। କୋଣାର୍କ। ବହୁତ ବଢ଼ିଆ ଲାଗୁଛେ। ତାର ବଡି କାମ ଦେଖୁନ୍, କେନ୍ତା କ୍ୱାଲିଟି ଲାଗୁଛେ ଆଜ୍ଞା। ପୁରା ମସ୍ତ କ୍ୱାଲିଟି ଲାଗୁଛେ ପୁରା। ଏକ ନମ୍ବର ଶାଢ଼ୀ। ମାତ୍ର 4200ରେ ନି କେଁ? ମାତ୍ର 4200। ତାର କଲର କମ୍ବିନେସନ ମିଲିଯିବା। ତାର କଲର ଏଟା ମିଲିଯିବା, ଆଉ ବି ଦୁଇ ତିନିଟା କଲର ବାହାରସି, ଆପଣଙ୍କୁ ମିଲିଯିବା, ଯେନ୍ କଲର ବୋଲବେ ଆପଣମାନେ। ଦେଖୁନ୍, ଇ ଶାଢ଼ୀ ଦେଖୁନ୍। ଏସବୁ ହେନ୍ତା ନି କେଁ? ହଁ, ଏଟା ଦେଖୁନ୍। 4000, 4500, 3000। ଏଟା ଗୋଟେ ମାଛ ବାଲା ଗୋଟେ ନି କେଁ? ମାଛ ବାଲା ଦେଖୁନ୍। ମାଛ ବାଲା ଗୋଟେ ଅଛେ, କେତେ ଟଙ୍କା ମାଛ ବାଲା? 3400। ମାଛ ବାଲା 3400। ଆଉ ଗୋଟେ ଅଛେ ମୟୂର ବାଲା ନି କେଁ? ମୟୂର ବାଲା। ମୟୂର ବାଲା କେତେ ପ୍ରାଇସ୍? 4000। ଏଟା ବିନା ବ୍ଲାଉଜ ନି କେଁ? ହଁ, ବିନା ବ୍ଲାଉଜ। ତ ଏଟା ମିଲନ କାମ ହେଇଛେ, ମାଛ ବାଲା 3400, ମୟୂର ବାଲା 4000। 4000। ବହୁତ ବଢ଼ିଆ କ୍ୱାଲିଟିରେ ଦେଖୁନ୍। କମ୍ ରେଟ୍‌ର ଶାଢ଼ୀ ମାନେ ତ ଦେଖନା, ଇହାଦେ ଟିକେ ଉଚ୍ଚା ଯିମା ହେଲା। ଉଚ୍ଚା ଯିମା, ବେଲେ ଡବଲ ଧଡ଼ି ବାଲା ଦେଖମା କେଁ? ଡବଲ ଧଡ଼ି ବାଲା। ଡବଲ ଧଡ଼ି ବାଲା ଦେଖୁନ୍। ମାତ୍ର 4500 ଟଙ୍କା। ମାତ୍ର 4500। ଦେଖୁନ୍, ସିଲ୍କ ଧଡ଼ି ବାଲା ମିଲିଯିବା ଆପଣମାନଙ୍କୁ। ମିଲିଯିବା ଆପଣଙ୍କୁ। 4500ରେ ଦେଖୁନ୍, ତାର ଆଞ୍ଚଲ ଟିକେ ଦେଖିଦେମା। ଆଞ୍ଚଲ ଦେଖିଦେମା ତାର। ଏଥି ଆଞ୍ଚଲ ମାନେ ସବୁ ଦେଖମା ନି କେଁ? ସବୁ ଦେଖିଦେମା ଆଞ୍ଚଲ। ଆଞ୍ଚଲ ଫାଞ୍ଚଲ ସବୁ ଦେଖମା। ଆଞ୍ଚଲ ଦେଖୁନ୍ ନା, ମସ୍ତ ଲାଗୁଛେ ପୁରା, ପୁରା ବଡ଼ ଆଞ୍ଚଲ ଦେଇଛେ। ବଡ଼ ଆଞ୍ଚଲ ଦେଇଛେ ପୁରା। ମସ୍ତ ଲାଗୁଛେ। Body side. Body side ବଢ଼ିଆ ଲାଗୁଛେ। ଆଉ ପିସ୍ ଦେଖମା। ଇଟା ଗୋଟେ ଦେଖୁନ୍ କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍ ଶାଢ଼ୀଟା। ମିଲନ ବର୍ଡର ଅଛି। ହାତୀ, ହରିଣ, ଓଟ ସବୁ ଜୀବ ଅଛନ୍ ନି କେଁ? ହଁ। ମିଲନ ଦେଖୁନ୍, ସପ୍ଟା ବର୍ଡର, ଦୁଇ ସାଇଡ୍ ସପ୍ଟା ବର୍ଡର ନି କେଁ? ଦୁଇ ସାଇଡ୍ ସପ୍ଟା ବର୍ଡର। ଦୁଇ ସାଇଡ୍ ସପ୍ଟା ବର୍ଡର। ଏଟାର ରେଟ୍ କେତେ ଅଛି? 4500 ମାତ୍ର। ମାତ୍ର 4500 ସପ୍ଟା ବର୍ଡର। ସପ୍ଟା ବର୍ଡର 4500। ମାତ୍ର 4500। ଦେଖୁନ୍, ସପ୍ଟା ବର୍ଡର 4500ରେ କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା ପୁରା। ଦେଖୁନ୍, ମିଲନ ସପ୍ଟା ବର୍ଡର ହେବା 4500ରେ ମାତ୍ର। ହଁ। ଇଆଡ଼େ ଦେଖମା, ସପ୍ଟା ବର୍ଡର ବୋଧେ ଫେର୍ ଗୁଟେ। ଦେଖୁନ୍। ଇଆଡ଼େ ପ୍ଲେନ୍ ଅଛେ। ଓ, ଆର ସେ ସପ୍ଟା ଅଛେ ନି କେଁ? ଇ ସାଇଡ୍ ସପ୍ଟା ଅଛେ। ଇଆଡ଼େ ସପ୍ଟା ବର୍ଡର। ଏଟା କେତେ ଟଙ୍କା? 5600 ଟଙ୍କା। 5600 ନି କେଁ? ହଁ। 5600। ଦେଖୁନ୍, ସପ୍ଟା ବର୍ଡର 5600ରେ। ବଢ଼ିଆ ରହେବା ପୁରା। ବଡି ସାଇଡ୍ ବି ଦେଖୁନ୍, ମସ୍ତ ଲାଗୁଛେ, ବ୍ଲୁ କଲର ଅଛେ। କେନ୍ତା ଲାଗୁଛେ ଆଞ୍ଚଲ ବି ଦେଖୁନ୍। ସପ୍ଟା ତାର ଆଞ୍ଚଲ ବି କେତେ କାମ ହେଇଛେ, ପୁରା ସୁନା ଲେଖା ଲାଗୁଛେ ଆଞ୍ଚଲ ବି। ଆଉ ଗୁଟେ ଦୁଇଟା ଦେଖମା। ସେ ଉପରଟା ଗୁଟେ ଦେଖୁନ୍ ତ, ବଢ଼ିଆ ଲାଗୁଛେ। ହଁ। ରାମା ଗ୍ରୀନ କଲରରେ ଗୁଟେ ଅଛେ। ରାମା ଗ୍ରୀନ କଲରରେ। ରାମା ଗ୍ରୀନ କଲର। ୱାଓ, କେନ୍ତା ଲାଗୁଛେ ଦେଖୁନ୍ କ୍ୱାଲିଟି ଶାଢ଼ୀଟା। କ୍ୱାଲିଟି ଦେଖୁନ୍ ଶାଢ଼ୀର। କେତେ କ୍ୱାଲିଟି ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟାର ପ୍ରାଇସ୍ କାଣା ଅଛେ? 5500 ଟଙ୍କା। 5500 ନି କେଁ? ଦେଖୁନ୍। ସପ୍ଟା ବର୍ଡରରୁ ମାତ୍ର 100 ଟଙ୍କା କମ୍। ହଁ। ତା ଆଞ୍ଚଲ ବି ଦେଖୁନ୍, କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍ ପୁରା ଶାଢ଼ୀଟା। ଦେଖୁନ୍। 5500 ଟଙ୍କାରେ blouse piece, blue blouse, blue ମୁହଁ, ବ୍ଲୁ ଧଡ଼ି ବି ବହୁତ ବଢ଼ିଆ ଲାଗୁଛେ। 5500 ନି କେଁ? ହଁ, 5500 ଟଙ୍କା। ଦେଖମା ଗୁଟେ ଦୁଇଟା କେନ୍ଟା ଅଛେ ଡବଲ ଧଡ଼ି ବାଲା। ଦେଖୁନ୍, ଡବଲ ଧଡ଼ି ବାଲା ଆପଣଙ୍କୁ ବ୍ଲାଉଜ ବାଲା 3800ରେ ମିଲିଯିବା। ମାତ୍ର 3800ରେ ଡବଲ ଧଡ଼ିରେ ବ୍ଲାଉଜ ପିସ୍ ରହେବା ନି କେଁ? ହଁ, ଦେଖୁନ୍। 3800ରେ ଦେଖୁନ୍। ବ୍ଲାଉଜ ପିସ୍ ବାଲା ବିନା ବ୍ଲାଉଜ ଲୋକ୍ 3800 ବିକୁଛନ୍। ଆମର ନ ଶିବା ମେହେର ଦୁକାନ, ସମ୍ବଲପୁରୀ ଶାଢ଼ୀ ଗୁଦାମ ନ। ତାର ବଡି ସାଇଡ୍ ଦେଖୁନ୍। 3800ରେ ବ୍ଲାଉଜ ପିସ୍ ବାଲା ଦେଖିଦଉନ୍, କମ୍ ବିଆହ ନି ହେବାର ବେଲେ ବ୍ଲାଉଜ ବି ଦେଖିଦଉନ୍ ତାର। ବହୁତ ବଢ଼ିଆ ଲାଗୁଛେ। 3800 ଟଙ୍କା। ଆଉ ଦେଖେଇ ଦଉଛେଁ। ଏଟା ଗୁଟେ ନୂଆ ଡିଜାଇନଟେ। ଫେର୍ ରାମା ଗ୍ରୀନ କଲରରେ। ଦେଖୁନ୍। ଦେଖୁନ୍। ଡବଲ ଧଡ଼ି। ଡବଲ ଧଡ଼ି ନି କେଁ? ହଁ। ଏଟାର ରେଟ୍ କେତେ? 5000 ଟଙ୍କା। ମାତ୍ର 5000। ମାତ୍ର 5000। ମାତ୍ର 5000 ଟଙ୍କାରେ ଦେଖୁନ୍ କେନ୍ତା କ୍ୱାଲିଟିର ଶାଢ଼ୀ ମିଲିଯିବା ଦେଖୁନ୍ ଆପଣଙ୍କୁ। ବଢ଼ିଆ ରହେବା ପୁରା କ୍ୱାଲିଟି। ପୁରା କ୍ୱାଲିଟିର ଶାଢ଼ୀ ମିଲିଯିବା 5000 ଟଙ୍କାରେ। ବହୁତ ବଢ଼ିଆ ଲାଗୁଛେ। ଶାଢ଼ୀ ବି ବହୁତ ଡିଜାଇନର ଶାଢ଼ୀ ବି ଅଛେ ଆମର ପାଖେ। ଦେଖୁଛେ। ବହୁତ ପ୍ରକାର ଶାଢ଼ୀ ରହିଛେ। ଦେଖୁନ୍, ଏଟା ଗୁଟେ ଦେଖୁନ୍। ଏଟା ଗୁଟେ ଦେଖମା, ଡବଲ ଧଡ଼ି। ଡବଲ ଧଡ଼ି ଦେଖୁନ୍, କାମ ଦେଖୁନ୍। କାମ ଦେଖୁନ୍, କେନ୍ତା କ୍ୱାଲିଟି ଲାଗୁଛେ। 5000 ଟଙ୍କା ଏଟା ବି ନି କେଁ? 5000। ମାତ୍ର 5000 ଟଙ୍କାରେ ଦେଖୁନ୍। ମାତ୍ର କ୍ୱାଲିଟି ଲାଗୁଛେ। ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ବି ଦେଖୁନ୍, କେନ୍ତା କ୍ୱାଲିଟି ଲାଗୁଛେ ପୁରା। ତାର ବଡି ସାଇଡ୍ ଦେଖୁନ୍। ଆଞ୍ଚଲ ଦେଖୁନ୍, ସପ୍ଟା ଡିଜାଇନ କାମ ହେଇଛେ, ବହୁତ ବଢ଼ିଆ ହେଇଛେ। ଟିକେ ଉଚାଟା ମାନେ ଦେଖମା ଇହାଦେ। ଟିକେ ଉଚାଟା ଦେଖମା ଇହାଦେ। ଟିକେ ଉଚାଟା ଦେଖମା, ଦେଖୁନ୍ ଇହାଦେ। ୱାଓ, ମାଛ ଧଡ଼ି ବାଲା ନି କେଁ? ହଁ। ମାଛ ଧଡ଼ି ବାଲା ଦେଖୁନ୍, 6000 ଟଙ୍କା ଦେଖୁନ୍। 6000 ଟଙ୍କାରେ ମାଛ ଧଡ଼ି ଶାଢ଼ୀ ମିଲିଯିବା ଆପଣମାନଙ୍କୁ। 6000 ଟଙ୍କାରେ, ଖାଲି ଓନ୍ଲି 6000 ଟଙ୍କାରେ ମାଛ ଧଡ଼ି ବାଲା ଶାଢ଼ୀ। ଆଉ ଗୋଟେ ସ୍ପେଶାଲ କଥା ଅଛି ତାର। ବ୍ଲାଉଜରେ ୱାର୍କ ଆସବା ମାତ୍ର 6000 ଟଙ୍କା। ମାତ୍ର 6000ରେ ବ୍ଲାଉଜ ପିସ୍‌ରେ ବି ୱାର୍କ ଆସବା ନି କେଁ? ତ ବ୍ଲାଉଜ ପିସ୍‌ରେ ମାନେ ନି ପେଇ ପାରନ୍ ଏଟା 7000ରୁ କମ୍ ବ୍ଲାଉଜ। 7000 କମ୍ କେ। ବହୁତ ବଢ଼ିଆ ଲାଗୁଛେ କ୍ୱାଲିଟି ଦେଖୁନ୍। ଆଞ୍ଚଲ ବି କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍ ପୁରା। ଆପଣ ମାନେ କେହି କମ୍ ରେ, ମାତ୍ର 6000 ଟଙ୍କାରେ ଆପଣ ଆମକୁ ନ ମିଲିଯିବା। ଶିବା ମେହେର ସମ୍ବଲପୁରୀ ଶାଢ଼ୀ ଗୁଦାମ ନ ନି କେଁ? ହଁ, ମିଲିଯିବା ଆପଣ। ମାତ୍ର ଦେଖୁନ୍, ଜଲଦି ଜଲଦି ଆସୁନ୍। ତାର ବହୁତେ କଲର ବି ଅଛି। କଲର ମାନେ କଲର ଭେରାଇଟି ମିଲିଯିବା ଏଟା। ଦେଖୁନ୍। ଏଟା ଫୁଲ୍ ଧଡ଼ିଆ ବିନା ବ୍ଲାଉଜ, ଏଟା ବି ବ୍ଲାଉଜ ୱାର୍କ ବାଲା ଦେଖେଇ ଦଉଛେ। ଏଟା ଏଥିରେ ବ୍ଲାଉଜ ୱାର୍କ ରହେବା? ଦେଖୁନ୍, ଏଟା ଫୁଲ୍ ଧଡ଼ି ହେ। ଏଟା କେତେ ଟଙ୍କା? ଏଟା କମ୍ କେଁ? ହଁ, 500 ଟଙ୍କା କମ୍। 500 ଟଙ୍କା କମ୍ ନି କେଁ? ବେଲେ ତାର ମାନେ ବ୍ଲାଉଜ ୱାର୍କ, ସରି, ଖାଲି ମାଛ ଧଡ଼ି ନିନ ଯେ, ମାଛ ଧଡ଼ି ନିନ, ସବୁ ଆଞ୍ଚଲ ବି ସେମ୍ ଅଛେ, ସେ ବ୍ଲାଉଜ ୱାର୍କ ସେମ୍ ଅଛେ। ଖାଲି ମାଛ ଧଡ଼ି ନିନ, 500 ଟଙ୍କା ଫେର୍ ବି କମ୍ ହେ। ଦେଖୁନ୍, ଜଲଦି ଆସୁନ୍ ଆପଣ ଯଦି ଦରକାର ବେଲେ। ଏଟା ଗୁଟେ ମାଛ ଧଡ଼ି ଦେଖମା। ମାଛ ଧଡ଼ି ଦେଖୁନ୍। ମାଛ କେନ୍ତା ଲାଗୁଛେ ଦେଖୁନ୍। କ୍ୱାଲିଟି ଲାଗୁଛେ ଦେଖୁନ୍, ବଢ଼ିଆ ଲାଗୁଛେ ପୁରା। କ୍ୱାଲିଟି ଲାଗୁଛେ ପୁରା, ଲାଇଟ୍ କଲରରେ ଅଛେ, କେନ୍ତା ପୁରା ଲାଇଟ୍ କଲର ଦେଖୁନ୍। ଲାଇଟ୍ କଲରରେ ପସନ୍ଦ ଯାହାକେ ଲାଗବା, ଜଲଦି ଜଲଦି ଅର୍ଡର କରିଦଉନ୍ ଏଟା। ବହୁତ ବଢ଼ିଆ ଲାଗୁଛେ ପୁରା ଶାଢ଼ୀଟା। ଦେଖୁନ୍। ତାର ଆଞ୍ଚଲ ବି ଦେଖୁନ୍। ତାର ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ ଯେ। ବଢ଼ିଆ ଆଞ୍ଚଲ ଦେଇଛେ। ଆଞ୍ଚଲ ମସ୍ତ ଲାଗୁଛେ ପୁରା। ଏ ତାର ବ୍ଲାଉଜ ପିସ୍ ବି ଅଛେ ନି କେଁ ସେ? ବ୍ଲାଉଜ ପିସ୍ ବି, ସବୁରେ ବ୍ଲାଉଜ ପିସ୍ ଆସବା, ଯେତେ ଦେଖଉଛୁ ହେଲା। ଇଟା ଗୁଟେ ଡିଜାଇନ ଦେଖମା। ରାମା ଗ୍ରୀନ କଲରରେ। ରାମା ଗ୍ରୀନ କଲରରେ ଦେଖୁନ୍। ୱାଓ, ତାର ବର୍ଡର ଦେଖୁନ୍। ଦେଖୁନ୍, ମୁଇଁ ଦେଖେଇ ଦଉଛେଁ ଶାଢ଼ୀଟା କେନ୍ତା ଲାଗୁଛେ ଦେଖୁନ୍, କ୍ୱାଲିଟି ତାର। ଇଟା ରେଟ୍ କେତେ ପଡୁଛେ ଦେଖୁନ୍, ତାର ଧଡ଼ି ଦେଖୁନ୍, କେତେ ପୁରା ତାର ମାନେ ଦୁଇ କାଣ ଗ୍ୟାପରେ ଧଡ଼ି ଦେଇଛେ ନି କେଁ? 4 ଆଙ୍ଗୁଲ ଆଉ 2 ଆଙ୍ଗୁଲ ହଉଛେ, 6 ଆଙ୍ଗୁଲ ହଉଛେ। କେତେ ଧଡ଼ି, କେତେଟା ଧଡ଼ି ଦେଇଛେ? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ। ସାତ, ହେନ ବି ସାତ ଦେଇଛେ। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ। ସାତ ସାତ 14, 14, 21ଟା ମାଛ ଫୁଲ ପଡ଼ିଛେ ତାର ମାନେ। ମାତ୍ର 6700। 21 ମାଛ ଫୁଲିଆ ଡିଜାଇନ। ଦେଖୁନ୍, ତାର ଆଞ୍ଚଲ ବି ଦେଖୁନ୍ ନା, ମସ୍ତ ଲାଗୁଛେ ପୁରା। ବହୁତ ବଢ଼ିଆ ଆଞ୍ଚଲ ବି ଲାଗୁଛେ। ତାର ବ୍ଲାଉଜ ବି ରହବା ଇଆଡ଼େ। ବହୁତ ବଢ଼ିଆ କ୍ୱାଲିଟି ଲାଗୁଛେ ଦେଖୁନ୍, ପୁରା ନୂଆ ନୂଆ ହେଇକରି ଆଇଛେ ଡିଜାଇନଟା। ଦରକାର ବେଲେ ଜଲଦି ଜଲଦି ଅର୍ଡର କରୁନ୍। ଇଟା ଗୁଟେ ଦେଖମା, ଇଟା ଗୁଟେ ଲାଷ୍ଟ ପିସ୍ ଦେଖମା, ତାପରେ କଟନ ପାଟ ଗୁଟେ ଦୁଇଟା ଦେଖମା। ଆଉ ଦେଖୁନ୍, ପୁରା କୋଣାର୍କ ଚକ୍ର ହେଇଛେ, ସିଂହ ହେଇଛେ, ଦେଖୁନ୍ କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍। ପୁରା ନୂଆ ଡିଜାଇନ। ପୁରା ନୂଆ ଡିଜାଇନ ଦେଖୁନ୍। ସିଂହ ବର୍ଡର, ମାଛ ଧଡ଼ି, ଚକ୍ର, କୋଣାର୍କ ଚକ୍ର ବର୍ଡରରେ ଅଛେ, କୋଣାର୍କ ଚକ୍ର ଦିହିରେ ବି ଅଛେ, କୋଣାର୍କ ବି ଦିହିରେ ଅଛେ। ତାର ଆଞ୍ଚଲ ଟିକେ ଦେଖିଦେମା, କେନ୍ତା କ୍ୱାଲିଟିର ଆଞ୍ଚଲ ରଖିଛନ୍ ଯେ ଶାଢ଼ୀର ଲାଗି। ଆରେ ଆଞ୍ଚଲ ସାର୍। ଆଞ୍ଚଲ ଦେଖୁନ୍, ପୁରା ସୁନା ଲେଖେ ଦିଶୁଛେ ଆଞ୍ଚଲଟା ଦେଖୁନ୍। ପୁରା ଚକଚକେଇ ଯାଉଛେ ପୁରା ଆଞ୍ଚଲ ଦେଖୁନ୍। ତାକଟେ ବି ନି ଛିଡ଼େନି ଶାଢ଼ୀ ହେଲା। ଇତାର ରେଟ୍ କେତେ ପଡୁଛେ? 6800 ଟଙ୍କା। ମାତ୍ର 6800, ମାତ୍ର 6800। ଦେଖୁନ୍, ଡବଲ ଧଡ଼ି କୋଣାର୍କ ସାଙ୍ଗେ, କୋଣାର୍କ ଡିଜାଇନ ସାଙ୍ଗେ ଦେଇ ପାରବେ ଆମର ଶିବା ଭାଇ। ତିନଟା ଡିଜାଇନ। ବହୁତ ବଢ଼ିଆ କ୍ୱାଲିଟି ଲାଗୁଛେ। ଡିଜାଇନ ଅଛେ, ସିଂହ ଡିଜାଇନ ଅଛେ, ଆଉ ଘର ଡିଜାଇନ ଅଛେ। ବହୁତ ବଢ଼ିଆ ଲାଗୁଛେ। ଆଉ ଦେଖୁନ୍, ମାଛ ଧଡ଼ି ବି ହେଲା। ମାଛ ଧଡ଼ି ବି, ତାର ଆଞ୍ଚଲ ବି ଦେଖୁନ୍, କ୍ୱାଲିଟି। ଦେଖୁନ୍, ଯୁଡ଼େ କଲର ବାଲା ମାଛ ଧଡ଼ି ଦେଖୁନ୍। ଯୁଡ଼େ କଲର। ଲାଲ, ହଳଦିଆ ଆଉ ଲାଇଟ୍ କଲର ଦୁଇଟା ଅଛେ ନି କେଁ? ଇଟା ଗୁଟେ ଦେଖମା, ଆଉ ଗୁଟେ ଡିଜାଇନ। ଦେଖୁନ୍। ଇଟା ବି ସେଟା। ଦେଖୁନ୍, ଶାଢ଼ୀଟା ଦେଖୁନ୍। କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍। ବହୁତ ବଢ଼ିଆ କ୍ୱାଲିଟି ଲାଗୁଛେ। ଦେଖୁନ୍, ତାର ଆଞ୍ଚଲ ବି ଆଞ୍ଚଲ ସେମ୍ ଆଞ୍ଚଲ, ସେମ୍ ଆଞ୍ଚଲ। ଆଞ୍ଚଲ ସେମ୍ ରହେବା ଏକା ଶାଢ଼ୀର। ଡିଜାଇନ ଦେଖୁନ୍, କେନ୍ତା କ୍ୱାଲିଟି ଲାଗୁଛେ। ଦେଖୁନ୍, କେତେ କ୍ୱାଲିଟି ଲାଗୁଛେ ହେଲା। କଟନ ପାଟ ଗୁଟେ ଦୁଇଟା ଦେଖମା ଇହାଦେ। କଟନ ପାଟ ଦେଖାବାର ପହେଲା ନୁ ଗୁଟେ ଡିଜାଇନ ଦେଖେଇଦେମି ଆପଣମାନକୁ। ଇହାଦେ କଟନ ପାଟ ଦେଖମା ଦୁଇଟା। କଟନ ପାଟ। ମାତ୍ର ଦୁଇଟା ଦେଖମା ନୁ ହେଲା। ଯେ ବ୍ଲାଉଜ ୱାର୍କ କି ବିନା ୱାର୍କ? ୱାର୍କ ବାଲା। ୱାର୍କ ବାଲା ବ୍ଲାଉଜ ନି କେଁ? ଦେଖୁନ୍ ମାଛ ଧଡ଼ି, ୱାଓ, କେନ୍ତା ମସ୍ତ ଲାଗୁଛେ। ୱାଓ, ଇଆଡ଼େ ଦେଖୁନ୍। ଚାରଟା ଧଡ଼ି ଅଛେ। ଚାରଟା ଧଡ଼ି ରହବା ଗୋଟେ ସେଟ୍, ଗୋଟେ ସେଟ୍ ଦୁଇଟା ଧଡ଼ି ନି କେଁ? ତଲେ ଚାରଟା ଧଡ଼ି ରହବା, ଉପର ସାଇଡ୍ ଯୁଡ଼େ ରହବା। ଦେଖୁନ୍, ତାର ଆଞ୍ଚଲ, ତାର ଆଞ୍ଚଲ ଦେଖୁନ୍, ଇଟା କେନ୍ତା ମସ୍ତ ଲାଗୁଛେ। କମ୍ପ୍ଲେନ ବି ଆସେ ତାର। ୱାର୍କ ଦେଖୁନ୍, ତାର ୱାର୍କ ଦେଖୁନ୍, ପୁରା ଦିହି କାମ ଲେଖା ଲାଗୁଛେ, ପୁରା ଜନା ନି ପଡ଼େ, ବହୁତ ବଢ଼ିଆ ଲାଗୁଛେ। ଇତାର ପ୍ରାଇସ୍ କେତେ ପଡୁଛେ? ଇଟା ଆପଣଙ୍କୁ ମାତ୍ର 7500 ଟଙ୍କାରେ ମିଳିଯିବା। ବହୁତ ବଢ଼ିଆ। ମାତ୍ର 7500। ମାତ୍ର 7500ରେ। ଦେଖୁନ୍, ବ୍ଲାଉଜରେ ଦେଖୁନ୍ କେନ୍ତା କାମଟେ ହେଇଛେ ଇଟା। ସବଟା କାମ ହେଇଛେ। ବ୍ଲାଉଜରେ ବି ସବଟା କାମ ହେଇଛେ ନି କେଁ? ଇଟା ବ୍ଲାଉଜ ୱାର୍କ ବାଲା ହେ? ହଁ, ଇଟା ବ୍ଲାଉଜ ୱାର୍କ ବାଲା। ୱାଓ, ଇଟା ବି ସେମ୍ ରେଟ୍‌ର। ସେମ୍ ରେଟ୍‌ର, ସେ ଧଡ଼ି ବି ସେମ୍ ନି କେଁ? ହଁ। ଡିଜାଇନ ଅଲଗା, କଲର ଅଲଗା, ରେଟ୍ ସେମ୍, 7500। ଦେଖୁନ୍ କେନ୍ତା ମସ୍ତ ଲାଗୁଛେ, ଆଞ୍ଚଲ ବି ସେମ୍। ଆଞ୍ଚଲ ସେମ୍, ପୁରା ସବୁ ସେମ୍ ଅଛେ। ବଡି ଡିଜାଇନ ଅଲଗା, ଆଉ ତାର ବ୍ଲାଉଜ ୱାର୍କ ବି ଅଲଗା ଅଛେ। ବ୍ଲାଉଜ ୱାର୍କ ବି ଲକ୍ଷ୍ମୀ ପାଦ ଡିଜାଇନ ହେଇଛେ। ଯାହାକେ ଦରକାର ବେଲେ ବହୁତ ଜଲଦି ଜଲଦି ଅର୍ଡର କରିଦଉନ୍। ଆମର ଲିମିଟେଡ୍ ଷ୍ଟକ୍ ଅଛେ, ବହୁତ କମ୍ ଷ୍ଟକ୍ ଅଛେ ଇହାଦେ ଟାଇମରେ। ବିହା ସିଜନ ଲାଗି ତ ଫଟାଫଟ ସରି ଯାଉଛେ ନି କେଁ? ହଁ, ପୁରା ଫଟାଫଟ ସରି ଯାଉଛେ ବିହା ସିଜନ ଲାଗି। ଆଉ ଆଜି ଏତେ ଦେଖୁଁ, ଫେର୍ ନେକ୍ସଟ ଭିଡିଓରେ ଆଉ ଶାଢ଼ୀ ଦେଖମା। ନୂଆ ନୂଆ ଡିଜାଇନର ଶାଢ଼ୀ ମାନେ ବହୁତଟେ ଅଛେ ଇନ। ଇହାଦେ ଷ୍ଟକ୍ ନି ନ, ହେଲେ ବହୁତଟେ ଶାଢ଼ୀ ଥିସି, ଦେଖିଛନ୍ ତ ଆପଣ ମାନେ। ସବୁ ସରିଗଲାନ, ବିହା ସିଜନ ମାନେ ଘରକେ ବି ବହୁତ ଆସୁଛନ୍, ତ ଜଲଦି ଜଲଦି ଆସୁନ୍, ନାହେଲେ ଇ ଶାଢ଼ୀ ବି ସରି ଯାଇପାରେ। ଶାଢ଼ୀ ଦେଖନା, ଯଦି ଆପଣମାନଙ୍କୁ ଶାଢ଼ୀଟା ଭଲ୍ ଲାଗଲା ବୋଲେ ଅନଲାଇନ୍ ଅର୍ଡର ବି ଆପଣମାନେ କରିପାରବେ। ଆଉ ଭିଡିଓଟା ଭଲ୍ ଲାଗଲା ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରବାର୍ ନି ଭୁଲବେ, ଏନ୍ତା ଆମର୍ ନ୍ୟୁ ସମ୍ବଲପୁରୀ ଶାଢ଼ୀ ଡିଜାଇନର ଅପଡେଟ୍ ପାଇବାର୍ ଲାଗି। ଆଉ ଆଜି ଏତେ, ନେକ୍ସଟ ଭିଡିଓରେ ଫେର୍ ଦେଖମା। ଜୟ ମା ସମଲେଇ।